ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଦର୍ଶକ ବନ୍ଧୁ, ଆପଣମାନେ ଜାନୁଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକିରି ଆଏସି, ଯେନ୍ ସବୁ ଖବର ଆପଣମାନେ ମୁଖ୍ୟ ଧାରାର ମିଡ଼ିଆନୁ ପାଇ ନି ପାରନ୍। ହେଥିର୍ଲାଗି ଆପଣମାନେ ଗୁଟେ କାମ କରି ପଡ଼ବା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଭିଡ଼ିଓ ଗୁଡ଼ାକେ ସେୟାର କରୁନ୍। ଆଉ ସମସ୍ତଙ୍କର ଖବର ମୋର୍ ମାଧ୍ୟମରେ ଯେନ୍ ସବୁ ଖବର ଲୁକି ଯାଉଛେ, ଆପଣ ଦେଖିକାଲି ପାଏବେ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ। ଆଉ ପ୍ରାରମ୍ଭରେ ବି ମୁଇଁ ଭିଜୁଆଲ୍ ଟିକେ ବି ଦେଖେଇଦେଲି ଦର୍ଶକ ବନ୍ଧୁ, ଆଉ ନିଶ୍ଚିତ ଭାବରେ ଆପଣ ବୁଝିପାରବେ ଯେ ଆମେ କେନ୍ ବିଷୟରେ କଥା ହେମା। ଆଜ୍ ଯେନ୍ତାକି ଥମ୍ବନେଲ୍ ଥି ଲେଖା ହେଇଛେ, ଆପଣମାନେ ଦେଖିଲେ ଯେ କୋଇଲା ଟ୍ରାନ୍ସପୋର୍ଟିଂ ଆଉ ସୁନ୍ଦରଗଡ଼ ପୌରପାଳିକା କେନ୍ତା ଅଙ୍ଗୀକାର ଭାବରେ ଜଡ଼ିତ ଅଛନ୍, ସେ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, କୋଇଲା କଥା କହେଲେ ଅନେକ ଲୋକ୍ ହୁଏତ କହେବେ ଯେ ଖାଲି କୋଇଲା ବିଷୟ କହୁଛ, ଆଉ କିଛି ନି ନ କାଁ? ଯେନ୍ତା କିଛି ଦିନ ଆଗରୁ ଗୁଟେ ଭାଇ କମେଣ୍ଟ କରିଥିଲେ। ଭଲ୍ ଆଏ, ସେ ଭିଡ଼ିଓକେ ଦେଖୁଛନ୍, କମେଣ୍ଟ କରବାର୍ ବି କଥା। କିନ୍ତୁ ଯେହେତୁ ଏସିଆର ସର୍ବବୃହତ୍ ଖୋଲା ମୁହଁ କୋଇଲା ଖଣି ଆମର ସୁନ୍ଦରଗଡ଼ ଥି ଅଛେ, ହେଲେ ନିଶ୍ଚିତ ଭାବରେ ତାର କଥା ବେଶୀ ଥର ତ ହେମା ହିଁ ହେମା। ଏଖେନ୍ ଆମେ ପ୍ରସଙ୍ଗ ଉପରେ ଯିମା। ଦର୍ଶକ ବନ୍ଧୁ, ଆପଣ ଦେଖୁଥିବେ ଯେ ଓକିଲମାନେ ବିଜନେସ୍ ନି କରନ୍ତ କହିକିରି ଯେତେବେଲେ ପ୍ରାକ୍ଟିସ୍ ଆରମ୍ଭ କରସନ୍, ସେମାନେ ରେଜିଷ୍ଟ୍ରେସନ୍ ଟାଇମ୍ ଥି ଲେଖିକିରି ଦେସନ୍। ହେନ୍ତା ସରକାରୀ ଚାକିରିଆ ଲୋକ୍ ବିଜନେସ୍ କରି ନି ପାରନ୍ତ। ଅନେକ ନେତା ମନ୍ତ୍ରୀ ବି ଦେଖବେ ଯେ ଓପନଲି ବିଜନେସ୍ ଫିଜନେସ୍ ନି କରନ୍ତ। ମୁଇଁ ନି ଜାନି ସେଟା ନିୟମ କାନୁନ ଥି ଅଛେ କି ନି ଅଛେ କହିକିରି। ହେନ୍ତା ଗୁଟେ ରୋଚକ ତଥ୍ୟ ଆମର୍ ହସ୍ତଗତ ହେଇଛେ ଯେ ସୁନ୍ଦରଗଡ଼ ପୌରପାଳିକାର ଅଧ୍ୟକ୍ଷା ତନୟା ମିଶ୍ର ମହୋଦୟା, ସରି, ସେ କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍ କହିକିରି ଶ୍ରୀ ଗଣେଶ ଟ୍ରାନ୍ସପୋର୍ଟିଂ ନାଁ ଥି ତାଙ୍କର ସଂସ୍ଥା ଅଛେ। ହୁଏତ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟିଂର ନାଁ, ଟ୍ରାନ୍ସପୋର୍ଟରର ନାଁ ଶୁଣିଥିବେ, କିନ୍ତୁ ଚେୟାରମ୍ୟାନ୍ ମହୋଦୟା ସେ ଟ୍ରାନ୍ସପୋର୍ଟର ଆନ୍ତ କହିକିରି ଆପଣ ନି ଜାଣିଥିବେ। ଦର୍ଶକ ବନ୍ଧୁ, ଇଟା କିଛି ନୂଆ କଥା ନୁହେଁ। ଅନେକ ନେତା, ମନ୍ତ୍ରୀ, ଇନଡାଇରେକ୍ଟଲି ଅଫିସର କୋଇଲା ବିଜନେସ୍ ଥି ଇନଭଲଭ ଆନ୍ତ, ଆପଣମାନେ ଜାଣିଛନ୍। ଇନେ ଅନେକ ଗୁଡ଼ିଏ କଥା ମାନେ ସାମ୍ନାକେ ଆସୁଛେ, ମାନେ ପାଖାପାଖି ମାନେ ଲକ୍ଷେ ଟନ୍ କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍ ତନୟା ମିଶ୍ର, ଯେନ୍ଟାକି ତାଙ୍କ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟ ମାଧ୍ୟମରେ। ଭଲ୍ କଥା। ନିଶ୍ଚିତ ଭାବରେ ଏଇଟା ଗୁଟେ ଭଲ୍ କଥା। କାଏଁଯେ କହୁଛେଁ କି ଇଟା ଗୁଟେ ମେନ୍ ଡୋମିନେଟେଡ୍ ବିଜନେସ୍ ଆଏ କୋଇଲା ଟ୍ରାନ୍ସପୋର୍ଟିଂଟା। ଏତ୍କି ଦିନୁ ଆପଣମାନେ ଯଦି ମତେ ଫଲୋ କରୁଛନ୍, ଜାନି ପାରୁଥିବେ। କିନ୍ତୁ ସେନେ ଗୁଟେ ମହିଳା ବିଜନେସ୍ କରବାରଟା, ମାନେ ଟ୍ରାନ୍ସପୋର୍ଟିଂ କରବାରଟା, ସେଟା ଫିର୍ ପାଖାପାଖି ଲକ୍ଷେ ଟନ୍, ବହୁତ ବଡ଼ କଥା ଏ। ଏଇଟା ଓମେନ୍ ଏମ୍ପାୱାରମେଣ୍ଟର ଗୁଟେ ଜ୍ୱଳନ୍ତ ଉଦାହରଣ ଏ ଯେ ମହିଳା ସଶକ୍ତିକରଣ କେତେ ମାତ୍ରାରେ ହେଇଛେ କହିକି। ଆଉ ନିଶ୍ଚିତ ଭାବରେ ମୁଇଁ ତ କହେବି ଯେ ରାଜ୍ୟ ସରକାର ବି ଆମର ଚେୟାରମ୍ୟାନ୍ ମହୋଦୟାକେ ମାନେ ପୁରସ୍କୃତ କରବାର କଥା, ମାନେ ମହିଳା ସଶକ୍ତିକରଣ ଦିଗରେ। ଦର୍ଶକ ବନ୍ଧୁ, ଭାବୁନ୍, ମାନେ ମ୍ୟୁନିସିପାଲିଟି ଗରିବ ହେଲେ ବି କାଁ ହେଲା, ମ୍ୟୁନିସିପାଲିଟି ନେ ଫଣ୍ଡ ନି ହେଲେ ବି କାଁ ହେଲା, ଚେୟାରମ୍ୟାନ୍ ମହୋଦୟା ତ କୋଟି ଟଙ୍କାର ବିଜନେସ୍ କରୁଛନ୍। ଦର୍ଶକ ବନ୍ଧୁ, ହୁଏତ ଅନେକ ଲୋକ୍ ନି ଜାଣିଥିବେ, ହେଥିର୍ଲାଗି କଥା ମୁଇଁ ଆପଣଙ୍କର ସାମ୍ନା ଥି ନେଇକିରି ଆଇଲି। କାଏଁଯେ କି ଯେନ୍ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟ ସଂସ୍ଥା ମାନେ STOA Sundargarh truck ମାଲିକ ସଂଘ ନେ ଏଗ୍ରିମେଣ୍ଟ କରିଛେ, ସେ ଏଗ୍ରିମେଣ୍ଟ ବି ତ ଆପଣକେ ଦେଖେଇ ଦେଇଛେଁ ମୁଇଁ ଭିଜୁଆଲ ମାଧ୍ୟମରେ। ସେ ଏଗ୍ରିମେଣ୍ଟ ଥି ତନୟା ମିଶ୍ରଙ୍କର ନାଁ ବି ଅଛେ, ତାଙ୍କର ଫୋନ୍ ନମ୍ବର ବି ଅଛେ। ସେଥିର୍ଲାଗି ସ୍ପଷ୍ଟ ହେଇଯାଉଛେ ଯେ ଚେୟାରମ୍ୟାନ୍ ମହୋଦୟା ସେ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟର ମାଲିକ ଆନ୍ କହିକି। ଭାବୁନ୍ ଦର୍ଶକ ବନ୍ଧୁ, କୋଇଲା ସାଙ୍ଗେ କିଏ ଜଡ଼ିତ ନିନ? କେନ୍ ନେତା ଦେଖବେ, କେନ୍ ମନ୍ତ୍ରୀ ଦେଖବେ, ଏଖେନ୍ ତ ଚେୟାରମ୍ୟାନ୍ ବି ଜଡ଼ିତ ଆନ୍। ଅନେକ ଲୋକ୍ ମାନେ ଜାନିକରି ବି କଥାକେ ଲୁକେଇ ଦଉଛନ୍। ଏଖେନ୍ କିଛି ଦିନ ଆଘରୁ ଯେନ୍ତା କି ପୌରପାଳିକା ବୋଲେ 3000 ନୁ 5000 ଟଙ୍କା ବାଣ୍ଟିଛନ୍ ସବୁ ପ୍ରେସ୍ ଭାଇମାନକେ। ହୁଏତ ହେଥିର୍ ଲାଗି କଥାଟା ଦବି ଯାଉଛେ ୟା ଦବି କାଜେ କହିଥିବେ ବି, କିଛି ବଡ଼ କଥା ନୁହଁ। ଏଖେନ୍ ଅନେକ ଲୋକ୍ ମୋର୍ କଥା ଶୁନିକିରି କହେବେ ଯେ ତମକେ ନି ମିଲି କାଁ? କିନ୍ତୁ ଗୁଟେ କଥା ମୁଇଁ କହିକେ ଚାହୁଁଛେଁ ଦର୍ଶକ ବନ୍ଧୁ, ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ, ଯେନ୍ ମୁଇଁ ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ଆଏଁ କହିକିରି କହେସିଁ, ସାମ୍ବାଦିକ ଆଏଁ କହିକିରି କହେସିଁ, କେହି ପଏସା ଦେବାର୍ ସାହସ ନି କରନ୍ ଦର୍ଶକ ବନ୍ଧୁ, ଯାହାକେ ବି ଆପଣମାନେ ପଚରେ ପକଉନ୍। ଦର୍ଶକ ବନ୍ଧୁ, ମୁଇଁ ଏନ୍ତା ସବୁ ଖବର ନେଇକିରି ଆଏସି, ଯେନ୍ଟା ମାନେ ମୁଖ୍ୟ ଧାରାର ମିଡ଼ିଆ ଛାପବାର୍ ଥି ୟା ଦେଖାବାର୍ ଥି ମାନେ ପଛଘୁଞ୍ଚା ଦେସି କି ସାହସ ନି କରେ। ହୁଏତ ନେତା ମନ୍ତ୍ରୀର ପଖାଲ ଖୁଆ ନ୍ୟୁଜ୍ ଆପଣକେ ଦେଖାବା, କିନ୍ତୁ ଗୁଟେ ପଲିଟିକାଲ ବ୍ୟକ୍ତି ଯିଏ କି ଗୁଟେ ପଦ ପଦବୀରେ ଅଛନ୍, ସେ ଟ୍ରାନ୍ସପୋର୍ଟିଂ କରୁଛନ୍ କୋଇଲା ବିଜନେସ୍, ସେଟା ଗୁଟେ ନ୍ୟୁଜ୍ ଆଏ, କିନ୍ତୁ ସେଟା ଆପଣକେ ନି ଦେଖାନ୍। ଦର୍ଶକ ବନ୍ଧୁ, ମୁଇଁ ତ ନି ଜାନି ମ୍ୟୁନିସିପାଲିଟି କୋଡ୍ ଥି କାଣା ଲେଖା ହେଇଛେ, ମ୍ୟୁନିସିପାଲିଟିର ନିୟମ କାଣା ଅଛେ, ପୌରପାଳିକାର ନୀତି ନିୟମ କାଣା ଅଛେ। ଯେନ୍ମାନେ ଏଥିର୍ ବିଶେଷଜ୍ଞ ଆନ୍, ସେମାନେ କହିପାରବେ ଯେ ଚେୟାରମ୍ୟାନ୍ ମହୋଦୟା ଡାଇରେକ୍ଟ କୋଇଲା ଟ୍ରାନ୍ସପୋର୍ଟିଂ ଥି ଇନଭଲଭ ହେଇପାରବେ କି ନି ପାରନ୍। ସେତାର ଉପରେ ଆମେ ନି ଯାଉଁ। ଅନେକ ଲୋକ୍ ଯିଏ ଯେ ଜାନିଛନ୍ କହୁଛନ୍, ସେମାନେ କମେଣ୍ଟ ମାଧ୍ୟମ ଥି ମତେ ଜଣାବେ, ଯା ସମସ୍ତଙ୍କର ସାମ୍ନା ଥି କଥାକେ ରଖବେ। ଦର୍ଶକ ବନ୍ଧୁ, ମୁଇଁ ଯେନ୍ତା କହେଲି, ଇଟା ଭଲ୍ କଥା ଏ। ମାନେ ଚେୟାରମ୍ୟାନ୍ ମହୋଦୟା ମହିଳା ସଶକ୍ତିକରଣର ଗୁଟେ ଏକ୍ଜାମ୍ପଲ୍ ପାଲଟିଛନ୍। ଆଉ ମୁଇଁ ତ ତାଙ୍କର୍ ୱାର୍ଡର ଲୋକ୍ ଆଏଁ, ଆଉ ଆମେ ତ ବହୁ ବି କହୁଛୁଁ ତାଙ୍କେ। ହେଲେ ଆମେ ତ ବହୁତ ଖୁସି ଯେ ଆମର୍ ୱାର୍ଡର ଲୋକ୍ ଏତ୍କି ବଡ଼୍ ଟ୍ରାନ୍ସପୋର୍ଟର ଆନ୍ କହିକିରି, ସେ ବି ଚେୟାରମ୍ୟାନ୍ ଅଛନ୍। ଭଲ୍ କଥା ଏ, ଓମେନ୍ ଏମ୍ପାୱାରମେଣ୍ଟ ହେବାର୍ କଥା। ଖାଲି ସରକାର ଡିଡିମ୍ବ ପିଟି ଦେଲେ ନି ହୁଏ। ଆହୁରି ଲୋକ୍ କୋଇଲା ଟ୍ରାନ୍ସପୋର୍ଟିଂ ଥି ଉତରବାର୍ କଥା, ଆହୁରି ମହିଳା ଉତରବାର୍ କଥା। ହେଲେ କମ୍ ସେ କମ୍ ଇ ଯେନ୍ ମେନ୍ ଡୋମିନେଟେଡ୍ ବିଜନେସ୍ କୋଇଲା ଟ୍ରାନ୍ସପୋର୍ଟିଂ ଅଛେ, ମହିଳାମାନେ ଯଦି ଆଗଭର ହେବେ, ହେଲେ ହୁଏତ ଗାଡ଼ି ମାଲିକ ମାନକେ ଭଲ୍ ଟାଇମ୍ ଥି ଭଡ଼ା ମିଲବା, ମାନେ ମାସେ ଭିତରେ, ଆଉ ଉଚିତ ଭଡ଼ା ମିଲବା। କାହିଁ ଯେ ମହିଳାମାନେ ଏତ୍କି କରପ୍ସନ୍ ଥି ଜଡ଼ିତ ନି ହୁଅନ୍, ଆପଣ ବି ଜାନିଛନ୍। ଏକା ଦୁକା ଉଦାହରଣ ଅଛେ ଦର୍ଶକ ବନ୍ଧୁ। କିନ୍ତୁ ଚେୟାରମ୍ୟାନ୍ ମହୋଦୟା ଉପରେ ମୋର୍ ଭରସା ଅଛେ ଯେ ଯେନ୍ ଟ୍ରାନ୍ସପୋର୍ଟିଂ କରୁଛନ୍, ଉଚିତ ଭଡ଼ା ଦଉଥିବେ। ମାନେ ଯେନ୍ କୋଇଲା ବହୁଛନ୍, ପ୍ରାୟ ତାଙ୍କର୍ ଝାରସୁଗୁଡ଼ା ଆଡ଼େ ଟ୍ରାନ୍ସପୋର୍ଟିଂ କରୁଛନ୍। ଡିଟେଲ୍ସ ଆପଣ ଦେଖି ପକାବେ ସେ ଭିଡ଼ିଓକେ ପଜ୍ କରିକିରି, କେନ୍ କେନ୍ ନିକେ ଯାଉଛେ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟର ମାଲ୍। ଦର୍ଶକ ବନ୍ଧୁ, ଦେଖୁନ୍, କେତେ ଜିନିଷ୍ ଆପଣଙ୍କର୍ନୁ ଲୁକି ଯିସି, ଆପଣ ଜାନି କାଜେ ଚେଷ୍ଟା ବି ନି କରନ୍, ୟା ଆପଣଙ୍କର୍ନୁ ଲୁକା ଯିସି ହେଲେ ଆପଣ ଜାନବେ କେନ୍ତା? ଆପଣ ତ କେଭେ ନି ଜାନିଥିବେ ଯେ ଚେୟାରମ୍ୟାନ୍ ମହୋଦୟା, ଆମର୍ ସୁନ୍ଦରଗଡ଼ ପୌରପାଳିକାର ଚେୟାରମ୍ୟାନ୍ ମହୋଦୟା ମାନେ କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍ କହିକିରି। ଦର୍ଶକ ବନ୍ଧୁ, ଏଖେନ୍ ମତେ ଲାଗୁଛେ ଯେନ୍ତା କି ଡବଲ ଇଞ୍ଜିନ୍ ସରକାର ଚାଲିଛେ, ମ୍ୟୁନିସିପାଲିଟିକେ ମିଶେଇ ଦେଲେ ଟ୍ରିପଲ ଇଞ୍ଜିନ୍ର ସରକାର। ପୌରପାଳିକାରେ ଟ୍ରାନ୍ସପୋର୍ଟିଂ ବି କରୁଛନ୍ ପୌରପାଳିକାର ଚେୟାରମ୍ୟାନ୍। ଆଗାମୀ ଦିନ ଥି ପଏସାର କମି ନି ହୁଏ କହିକିରି। ଆଞ୍ଜି ଟ୍ରାନ୍ସପୋର୍ଟର ମାନଙ୍କର ତ ଜାନିଛନ୍ କୋଟି କୋଟି ଟଙ୍କା। ଆଗାମୀ ଦିନ ଥି ଏନ୍ତା ବି ହେବା ଯେ ପୌରପାଳିକା ଥି ସେମାନେ ସବୁ କାଉନସିଲର ତ ମିଶିକିରି ଅଛନ୍, ବିଜେଡି ବିଜେପି, ସେମାନେ ରେଜୁଲେସନ୍ ପାସ୍ କରିଦେବେ ଯେ ଇନେ ଆମେ ଚଲାନ କାଉଣ୍ଟର ଖୋଲମୁ କହିକିରି, ଆଉ ଇନେ କୋଇଲା ଚାଲାନ ଯେନ୍ ଭଡ଼ା ପେମେଣ୍ଟ ହେବା କହିକିରି କହେବେ। ହେଟା ବି ହେଇପାରେ, କିଛି ବଡ଼ କଥା ନୁହେଁ। ଯେନ୍ତା ପୌରପାଳିକାର ଭଡ଼ା ଘର୍ ଥି ମଦ ଦୁକାନ ଚାଲିଛେ ମନ୍ଦିର ତରାତି ହସ୍ପିଟାଲ ଛକ୍ ଥି, ଆପଣମାନେ ସମସ୍ତେ ଦେଖିଛନ୍। ପୌରପାଳିକା ହେନୁ ଭଡ଼ା ଆଦାୟ କରୁଛେ। ହେନ୍ତା ଏ ମ୍ୟୁନିସିପାଲିଟି କାର୍ଯ୍ୟାଳୟ ଭିତରେ ଚଲାନ ପେମେଣ୍ଟ ବି ହେବା। ହଉ, ଭଲ୍ କଥା। ଇଟା କୋଇଲା ପ୍ରବଣ ଏରିଆ, ଗାଡ଼ି ମାଲିକମାନେ କେତେ ଭରସା କରିକିରି ତନୟା ମିଶ୍ର ମହୋଦୟାକେ ଭୋଟ ଦେଇଛନ୍, ଚେୟାରମ୍ୟାନ୍ ବନେଇଛନ୍, ହେଲେ ସେ ଯଦି ଟ୍ରାନ୍ସପୋର୍ଟିଂ କରୁଛନ୍, ବଢ଼ିଆ କଥା ଏ। କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟ ମାଧ୍ୟମ ଥି, ଏସଡିଓ ନେ ଏଗ୍ରିମେଣ୍ଟ ହେଇଛେ। କିନ୍ତୁ ଗୁଟେ କଥା ପ୍ରଶ୍ନ ରହିଯିବା, ଆଉ ତାଙ୍କର୍ ଉତ୍ତର ଚାହେଁ ମୁଁ। ତାଙ୍କର ଯେହେତୁ ଫୋନ୍ ନମ୍ବର ବି ଅଛେ, ମୁଇଁ ପଠେଇଦେବି ତାଙ୍କେ ଭିଡ଼ିଓଟା, ଯେ ଶ୍ରୀ ଗଣେଶ ଟ୍ରାନ୍ସପୋର୍ଟ ମାଧ୍ୟମ ଥି ଯେତ୍କି କୋଇଲା ଟ୍ରାନ୍ସପୋର୍ଟିଂ କରୁଛନ୍, ଆଉ ଯେନ୍ ଯେନ୍ ଗାଡ଼ି ମାଲିକ ମାନେ ସେ କୋଇଲା ବହୁଛନ୍, ତାଙ୍କେ ଯେନ୍ ଏଗ୍ରିମେଣ୍ଟ ହେଇଛେ ଏସଡିଓ ସାଙ୍ଗେ, ସେ ଏଗ୍ରିମେଣ୍ଟ ହିସାବରେ ଯେନ୍ କି ଭଡ଼ା ଫିକ୍ସ ହେଇଛେ, ସେ ଭଡ଼ା ତନୟା ମିଶ୍ର ଦେବେ କାଏଁ ୟା ଦଉଛନ୍ କାଏଁ, କମେଣ୍ଟ ମାଧ୍ୟମ ଥି ଜନାବେ। ଆଉ ମାସେ ଭିତରେ ଇ ଭଡ଼ା ଦଉଛନ୍ କାଏଁ? କାଏଁ କି ସେ ଅନେକ ଜାଗା ଥି ମାନେ ସୁନ୍ଦରଗଡ଼ ସହରର ଉନ୍ନତି ଲାଗି ଅନେକ କଥା କହେସନ୍। ଏଖେନ୍ ସମୟ ଆଇଯାଇଛେ ଯେ ସେ ଏକ୍ଜାମ୍ପଲ୍ ସେଟ୍ କରବେ ଯେ କୋଇଲା ବିଜନେସ୍ ଯେନ୍ତା କି କଳା ହୀରାର ସାମ୍ରାଜ୍ୟକେ ମାନେ ନିର୍ମଳ କରିଦେବେ ତାଙ୍କର ମାଧ୍ୟମ ଥି, ସମସ୍ତଙ୍କେ ଉଚିତ ଭଡ଼ା ଉଚିତ ଟାଇମ୍ ଥି ଦେବେ। ହେଲେ ଗାଡ଼ି ମାଲିକ ମାନେ ତାଙ୍କର ଯେନ୍ କିସ୍ତି, ଗାଡ଼ିର କିସ୍ତି ସୁଝି ପାରବେ ଆଉ ପଇସା ବି ଦୁଇ ପଇସା କମେଇ ପାରବେ। କାଏଁ ଯେ ଲକ୍ଷେ ଟନ୍ କୋଇଲା କିଛି ମଜାକ କଥା ନୁହଁ। ଯେନ୍ ଯେନ୍ ମାନେ ଗାଡ଼ି ଚଲଉଛନ୍ ୟା କୋଇଲା ବିଜନେସ୍ ସାଙ୍ଗେ ଇନଭଲଭ ଅଛନ୍, ଟ୍ରାନ୍ସପୋର୍ଟିଂ ସାଙ୍ଗେ ଇନଭଲଭ ଅଛନ୍, ସେମାନେ ଜାଣିଛନ୍ ଯେ ଏଇଟା ଗୋଟେ ହ୍ୟୁଜ୍ ଆମାଉଣ୍ଟ। ଭଲ୍ କଥା, ମହିଳା ସଶକ୍ତିକରଣ ହେବାର କଥା। ଆହୁରି ମହିଳାମାନେ କୋଇଲା ଟ୍ରାନ୍ସପୋର୍ଟ ବିଜନେସ୍ ଥି ଉତୁରବାର କଥା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ବହୁତ ବଢ଼ିଆ ଏଇଟା ମୁଇଁ ଜାନିପାରିଲି, ମତେ ବହୁତ ଖୁସି ଲାଗଲା, ହୁଏତ ଆପଣମାନେ ବି ବହୁତ ଖୁସି ହଉଥିବେ। ଆଉ ମୁଇଁ ଭାବୁଛେଁ ଇ ଭିଡ଼ିଓ ରିଲିଜ୍ ହେବାର ଆଘରୁ ବି ତନୟା ମିଶ୍ର ମହୋଦୟା ଯିଏ କି ଆମର ଚେୟାରମ୍ୟାନ୍ ଅଛନ୍, ଯେନ୍ ଭଡ଼ା ପେମେଣ୍ଟ କରୁଥିବେ, ଏସଡିଓ ସାଙ୍ଗେ ଯେନ୍ ଏଗ୍ରିମେଣ୍ଟ କରିଥିବେ, ପୁରା ପରଫେକ୍ଟ ଭଡ଼ା ଦଉଥିବେ, ଆଉ ମାସେ ଭିତରେ ଭଡ଼ା ଦେଇ ଦଉଥିବେ ନିଶ୍ଚିତ ଭାବରେ। ଆଉ ଯଦି ନି ଦେବାର, ଆପଣମାନେ କମେଣ୍ଟ ମାଧ୍ୟମରେ ଜନଉ ନିଶ୍ଚିତ ଭାବରେ। ଯେହେତୁ ଆମର ଚେୟାରମ୍ୟାନ୍ ଅଛେ, ଆମେ ଯାଇକିରି ତାଙ୍କେ କହିପାରମା, ହକ୍ ଅଛେ, କାହିଁକି ବହୁତ ଲୋକ ଆମେ ତ ଭୋଟ ଦିଆ ହେଇଛେ ତାଙ୍କେ, ଆଉ ଚେୟାରମ୍ୟାନ୍ ବନା ହେଇଛେ। ଦର୍ଶକ ବନ୍ଧୁ, ଏତ୍କି ତ ଆମର ଲାଗି କରବେ। ସେ ଯେନ୍ ମେଲ୍ ଡୋମିନେଟେଡ୍ ଟ୍ରାନ୍ସପୋର୍ଟର ମାନଙ୍କର ଲାଗି ଲେଖେ, ମାନେ ସେ ଅତ୍ୟାଚାର ନି କରନ୍ତ ଆଉ ଗାଡ଼ି ମାଲିକକେ ଭଡ଼ା ବି ନି ଦିଅନ୍ତ ଟାଇମ୍ ଥି, କି ଉଚିତ ଭଡ଼ା ବି ନି ଦିଅନ୍ତ। ଯାହା ହଉ, ଇଟା ଗୁଟେ ସାମ୍ନାକେ କଥା ହେଲା, ଭଲ୍ କଥା ଏ। ଇଟା ଗୁଟେ ପଜିଟିଭ୍ ଜିନିଷ୍ ଏ ଯେ କୋଇଲା ବିଜନେସ୍ ବି ଧୀରେ ଧୀରେ ସୁଧୁରବା କହିକି। କାଏଁଯେ କି ତନୟା ମିଶ୍ର ଆମର ଚେୟାରମ୍ୟାନ୍ ଉପରେ ଭରସା ଅଛେ, ସେ କୋଇଲା ବିଜନେସ୍କେ ସୁଧରାବେ କହିକିରି ମେ ବି ବିଜନେସ୍ ଥି ଆଇଥିବେ। ଆଉ ଗାଡ଼ି ମାଲିକକେ ଉଚିତ ଟାଇମ୍ ଥି ଉଚିତ ଭଡ଼ା ବି ଦେବେ, ଯେହେତୁ ଗାଡ଼ି ମାଲିକ କିସ୍ତି ସୁଝି ପାରବେ କହିକିରି। ଦର୍ଶକ ବନ୍ଧୁ, ଇ ବିଷୟରେ ଆପଣମାନେ ଆଉ କେହି କିଛି ଜାଣିଛନ୍ ହେଲେ ମତେ କମେଣ୍ଟ ମାଧ୍ୟମ ଥି ଜନାବେ। ତନୟା ମିଶ୍ର ଠିକ୍ ଟାଇମ୍ ଥି ଭଡ଼ା ଦଉଛନ୍ କି ନି, ଉଚିତ ଭଡ଼ା ଦଉଛନ୍ କି ନି, କମେଣ୍ଟ ମାଧ୍ୟମ ଥି ଜନାବେ। ଆଉ ଆଗାମୀ ଦିନ ଥି ସେ କେତେ କେତେ ଟନ୍ର ଏଗ୍ରିମେଣ୍ଟ କରବେ, ସେଟା ବି ଆପଣଙ୍କର ସାମ୍ନା ଥି ମୁଇଁ ନେଇକରି ଆଇବି ବିଭିନ୍ନ ଭିଡ଼ିଓରେ। ହେଲେ ଆପଣମାନେ ସେ ହିସାବରେ ମାଇନ୍ସରେ ଗାଡ଼ି ଲଗେଇ ପାରବେ। ଆଉ କମ୍ ସେ କମ୍ ତାଙ୍କର ମାଲ୍ ବୁହିବେ, ଟ୍ରାନ୍ସପୋର୍ଟିଂ କରବେ, ହେଲେ ହୁଏତ ଠିକ୍ ଭଡ଼ା ଆପଣକେ ମିଲବା ଠିକ୍ ଟାଇମ୍ ଥି। ହେତ୍କି ଆମେ ଆଶା ତ ନିଶ୍ଚିତ ଭାବରେ ଆମର ଚେୟାରମ୍ୟାନ୍ ମହୋଦୟାନୁ ରଖିପାରମା। ଗୁଟେ ପଜିଟିଭ୍ ସେନ୍ସ ଥି ଆଜ୍ ଇ ଖବରଟା ମୁଇଁ ସମାପ୍ତ କରୁଛେଁ। ଯେହେତୁ ଓମେନ୍ ଏମ୍ପାୱାରମେଣ୍ଟ, ମହିଳା ସଶକ୍ତିକରଣର କଥା ଏ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ହେଲେ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ଲାଇକ୍ କରୁନ୍, ଦୁସରାକେ ଲାଇକ୍ କରି କହୁନ୍, ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।